ଆଚ୍ଛା, ଏଇଟା ଆମର ଚାଲିଛେ ବଣ୍ଡା ଡ୍ୟାମ୍ ପିକନିକ୍ ପାର୍ଟି। ପାଏନ୍ ତ ଗରମ ହେଇଗଲାନ, କିନ୍ତୁ ଗୁଟେ କାଣା ଅସୁବିଧା, ଗୁଟେ ସୂଚନା ଗୁଟେ ମିଲୁଛେ, କାଣା ପରେ ଚାଉଲ ବି ନି ଆନି, ସରିଗଲା କଥା। ହେଲେ ଏଇଟା ମୁଢ଼ି ଦି କାମ ଚଲାମା କେଁ? ମା ଗୋପାଏ, ଏ ୱା। ଦେଖମା, ଆଡଜଷ୍ଟ ଗୁଟେ କାଣା କର୍ମା। ପାସରି ହେଇଗଲା ବେଲେ ଫସି ଯିବାର ଦଶା ନା, ବୁଝି କରି ଆମା ଯଦି ଚାଉଲ ପାସରି ଦେମା ବେଲେ ତ ସରିଗଲା କଥା। ହେନ୍ତା ବି କାର୍ କାର୍ ହଉଥିବା ନା, ଦେଖମା କେ କେ କମେଣ୍ଟ କରବେ ଯେ କାର୍ କାର୍ ହେନ୍ତା ହେଇଥିବା ବେଲେ। ହଁ, ଇଟା ମୁଢ଼ି ହେ ନି? ବେଲେ ଚାଉଲ ବଦଲା ମୁଢ଼ି ପଲେଇ ଆଇଛେ। କାଁ କର୍ମା, ମୁସ୍କିଲ ହେ। ଦେଖମା। ହେଲେ ହେନ୍ତା ବି ହେସି କାଁ? ନୂଆ ବରଷ ଥି ଯଦି ଚାଉଲ ନି ମିଲଲେ କାଁ ବରଷ ସାରା ବି ନି ମିଲେ କାଁ? ମୁସ୍କିଲ ହେ। ହେଲେ ବରଷ ସାରା ଫେର୍ ମୁଢ଼ି ଖାଇ ଲାଗବା। ମୁସ୍କିଲ ହେ। ଦେଖମା, ଗୁଟେ ଗାଁ ଆଡୁ କେନ୍ ଆଡୁ ଆଡଜଷ୍ଟ କରି ଲାଗବା ଆଉ। ହେନ୍ତା ବି କରି ଲାଗବା କାଁ? ହେନ୍ତା ବି ଏତ୍କି ଦୂର ବି ଯାଇ ଲାଗବା କାଁ? ଓହୋ। ଦେଖ ହୋ, କିଏ ଯେ ଯେନ୍ତି ଭୁଜି କରି ଯିବନି, ପହେଲା ଚାଉଲଟା ସର୍ଚ୍ଚ କରବ। ହେଟା ହେଲା ମେନ୍ ଜରୁରୀ ହେ। କେନ୍ଟା ହେଲା ନି ହେଲା। ହଁ। ହଇ। କିଏ ଚାଉଲଟା ଅଟକା ଆନିଥିବା, ସେଟା ବି ସତ୍ କଥା ହେ। ତ ହେନ୍ତା ହେସି, ସେଥିର୍ ଲାଗି ଭାବି ଚିନ୍ତିକିରି ପହେଲା ସବୁଟା ଲିଷ୍ଟ ବନେଇକିରି ଆନବାରଟା ଜରୁରୀ ହେ। ନାହେଲେ ଆମର୍ ଲେଖେ ଦୁର୍ଦ୍ଦଶା ଥି ପଡ଼ବ, ଫେର୍ ଘିନି ଯିବ ବଣ୍ଡା ଗାଁ ଭିତର୍। ପାଏନ୍ ଯଦି ଗରମ ହେଇଗଲାନ। ଆଉ ଆମରଟା ତ ଡେ ନାଇଟ୍ ଭୁଜି ହେ, লগଭଗ 3 ବାଜଲାନ। ତ ଡେ ନାଇଟ୍ ଭୁଜି ଥି ବି ମଜାଟେ ଅଛେ, ତ ଡେ ନାଇଟ୍ କରଲେ ବି ବଢ଼ିଆ, ଏକଦମ ବଢ଼ିଆ ଭୁଜି ହେବା। ଆଉ ଏବେ ଆମର ଚାଉଲ ପଲେଇ ଆଇଛେ, ଆଉ କିଛି ଭାବବାର୍ ନିନ। ବୋଇଲେ ରନ୍ଧା ବଢ଼ା ଜୋରଦାର ହେବା ଏଖେନ୍। ଡେ ନାଇଟ୍ ପିକନିକ୍ ପାର୍ଟି। ଆଉ ପାଏନ୍ ବି ପୁରା ଗରମ ହେଇଯାଇଛେ, କୁକୁଡ଼ା ବି ମରା ଧରା ସିଷ୍ଟମ ହେଇ ସାରିଛେ ନ, ଏଖେନ୍ ଖାଲି କଟା ଚୁପା ବାକି ଅଛେ। ପାଏନ୍ ଆଉ ଟିକେ ଆନି ଆସବ। ହେଲେ ହେଇଯିବା, ସରଲା। ଆଉ ଥରେ ଟିକେ ଯାକ। ମହା ମୁସ୍କିଲ ଏ ଚ୍ୟାଲେଞ୍ଜଟା ଚାଲଲା ରେ ବାବୁ, ତାର ଗୋଟେ କାଣା ହେଇଗଲା। କେତେ ମାସ ହେଲାନ ଏଇଟା? ମାସେ, 2 ମାସ। ଭିତରେ ଯେନ୍ ଏନ୍ତା ହେଇଗଲୁ। ଏଇଟା 2 ମାସ, 3 ମାସ ଲାଗେ ଏଇଟା ଛାଡ଼ବାର ଲାଗି। ଆମର ତ ଚାଉଲ ନି ଆନି, ସେଟା ବି ଗୁଟେ ମହା ଗୁପା। ଇଦି ଯେ ଆନଲୁ ଯେ ଗୁଟେ ଡିଚକିଟା ବି ଛୋଟ ହେଇଗଲା, ସେଟା ସିଝବାର ନି, ତା ବି ଗୁଟେ ମହା ଗୁପା ଏ। ନୂଆ ବରଷ ନୁ ଏନ୍ତା ହେଲା ବୋଇଲେ ତ ଘାଟି ହେଇଯିବାର କଥା ଏ। ସେ ଯେ ପନଖିଟା ବି ନି ଆନଲୁ, ଏଟା କେଡ଼େ କେଡ଼େ ପିସ୍ ହେଲାନ, ଏଟା ସେ କାଁ ବୋଲସନ୍ କି ଏଟା ଲେଗ ପିସ୍ ଲେଖେ, ମହା କଡ଼ା ଏ। ବଲ କଲା ନା ବୋଲୁଛେ। ଭାତଟା ସିଝବ ଭଲସେ ଆଉ କାଣା। ନି, ବେଲବୁଡ଼ାକେ ସାରବାର କଥା, ନାଇଲେ କି ପଚି ନି ଯିମା। ରାଏତ ଥି କାଏଁଟା ଅଛି ଯେ ଖାଏମା ବସିକିରି? ରାତି କା ଏଇନେ ଅନ୍ଧାର ଥି କାଣା ଖାଏମା? ବଲ କଲା ନା ବୋଲୁଛେ। ହଁ। ଭାତଟା ସିଝବ ଭଲସେ ଆଉ କାଣା। ତଥାପି ତ ଆଇଛୁଁ, କେନ୍ତା କଥା କରି ନି ଖାଏମା ପିଇମା। ନାଇଁ, ବେଲବୁଡ଼ାକେ ସାରବାର କଥା, ନାଇଲେ କି ପଶି ନି ଯିମା। ରାଏତ୍ ଥି କାଏଁଟା ଆସେ ଯେ ଖାଏମା ବସିକି? ରାତିକା ଏଇନେ ଅନ୍ଧାର ଥି କାଣା ଖାଏମା? ଆମର୍ ଶିକାର ତୁନ୍ଟା ତ ଯେନ୍ ହେଇଛେ ପିସ୍ଟା, ଗାଡ଼ି ଅଛାଣ୍ ଲେଖେ ହେଇଛେ। ଖାଲି ଘିଚବାରଟା ଖାଲି ବାକି ଏ। ସିଝାବାର ବ୍ୟବସ୍ଥା ଥି ବି ଲାଗିଛୁ। ଲୋକମାନେ ହେଟା ଅଧା ଅଧା ପଲେଇ ବସଲେନ। ଦେଖମା, ଆମରଟା ତ ଡେ ନାଇଟ୍ ଏ ଚଲବା। ମନେ ଦିଶବାର ନି କିଛି। ର, ର, ର। ଇଆଡ଼ୁ ହେବା ନା ରେ? ଚલો, ଏବେ କେନ।